ଜୁହାର, ଜୟ ମା ସମଲେଇ। ମୁଇଁ ଆପଣଙ୍କର ମେହେର ଗୁଡ୍ଡୁ, ଆଉ ଆପଣମାନକୁ ସ୍ୱାଗତ କରୁଛେଁ ମୋର ଫେର୍ ଗୁଟେ ନୂଆ ବ୍ଲଗ୍‌କେ। ଆମେ ଏଇଟା ସଜେଇ ବଜେଇ ହେଇକିରି ବାହାରି ଗଲୁ, ଆଉ ଆମକୁ ଯିବାର ଅଛି ଗୁଟେ ବିହାଘର ପାର୍ଟି ମୋର ଅର୍ଜୁନ ଭାଇର। ଆଉ ଇ ଫଟୋ ଦେଖିକିରି ଜାନି ପକଉଥିବ, ଆମେ ଏଇଟା ବିହାଘର ନିକେ ପହଞ୍ଚି ଗଲୁ। ଆଉ ଡେକୋରେସନ ଏତ୍କି ସୁନ୍ଦର ହେଇଥିଲା ଯେ ଆମେ ବି ଟିକେ ଫଟୋ ଫୁଟା ହେଇଯାଉଁ ଭାବଲୁ। ବହୁତ ଦିନ ୱେଟ୍ କରିଥିଲୁ ଆମର ଅର୍ଜୁନ ଭାଇ କେବେ ବିହା ହେବେ ଯେ, ଆଉ ଫାଇନାଲି ଏଇଟା ତାଙ୍କର ମ୍ୟାରେଜ ହେଇଗଲା। ଆଉ ଆମେ ତାଙ୍କୁ ଭେଟ ହେଇକିରି ବହୁତ ଖୁସି ବି ଲାଗଲା। ଆମର ସଙ୍ଗେ ସଙ୍ଗେ ଭେଟ ପଡ଼ିଛୁ ଏଇଟା। ପାର୍ଟି ନେଲା ଓଡ଼ି ସଙ୍ଗେ ସଙ୍ଗେ ଭେଟ ହେଇଯିବ ବୋଲି ମୁଇଁ ଭାବି ନି ଥାଇ, ଆଉ ତାଙ୍କର ସାଙ୍ଗେ ବହୁତ ଦିନ ପରେ ଏଇଟା ଭେଟ ହେଲି ଯେ ମତେ ବଡ଼ା ଖୁସି ଲାଗଲା। ପାର୍ଟି ଥି ଏତ୍କି ଭିଡ଼ ଅଛନ୍ ଯେ ନି କହ, ବାରେ ପୁରା ଲୋକ ଉପରେ ଲୋକ। ଆଉ ଏତ୍କି ଭିଡ଼ ଭିତରେ ଦେଖ ମୋର ମ୍ୟାଡମକେ ଝାଲମୁଢ଼ି କେନ୍ ହିସାବରେ ଆନି ଆଇଲେ। ଆଉ ମୋର ବାବୁର ତ ଝାଲମୁଢ଼ି ଖୁଆ ନି କହ, ଖାନା କମ ଆଉ ଆକ୍ଟିଂ ତାର ବେଶୀ। ମୋର ସଙ୍ଗେ ସଙ୍ଗେ ଏଟା ଆଇସ୍କ୍ରିମ ଖୁଆ ଖୁଇ ଟିକେ ହେଇଗଲୁ, ଆଉ ସେନୁ ମୁଇଁ ଭେଟ ପଡ଼ିଗଲି ଆମର ଦୀପକ ଦାଦା ବେଲପାହାଡ଼ କାଲକିକେ। ସେନୁ ପହଞ୍ଚି ଗଲେ ମୋର ନଚନିଆ ଗ୍ରୁପ ମାନେ, ଆମର ସନୁ ସାର୍ ଆଉ ତାଙ୍କର ସବୁ ଛୁଆ ମାନେ। ତାରପରେ ମୁଇଁ ଭେଟ ପଡ଼ିଗଲି ଆମର କମେଡି କିଙ୍ଗ ନିର୍ମଲ ଦାଦା ସାଙ୍ଗେ। ଆଉ ଏଇଟା ଦେଖ ଆମର ଅର୍ଜୁନ ଭାଇ, ଆମର ଭାଇ ବଗରେ ଡିଜେରେ କେନ୍ତା ନାଚି ବସଲେ ନା ଯେ, ଆଉ ତାଙ୍କର ଡ୍ୟାନ୍ସ ଦେଖିକି ଆମର ମନ ବି ନି ମାନଲା ବେଲେ ଆମେ ବି ନାଚି ବସଲୁ ନା। ଏଇଟା ଦେଖ। ନଚା ଟିକେ ସାରିକିରି ଆମେ ଫାଇନାଲି ଏଇଟା ଖାଇବାର୍‌କେ ବସିଗଲୁ ନ। ଆଉ ଆମେ ତ ଏଖେନ୍ ଖାନା ଖାଇମୁ, ଲେକିନ୍ ଆପଣମାନଙ୍କୁ ରିକ୍ୱେଷ୍ଟ କରୁଛେଁ, ଭିଡିଓଟା ଭଲ୍ ଲାଗୁଥିବା ବେଲେ ଲାଇକ୍ ଆଉ ସେୟାର ଟିକେ କରିଦଉଥିବ। ଆଉ ରହ, ରହ, ଟିକେ ରହ, ଟିକେ ରହ, ଏଖେନ୍ ବଢ଼ିଆ ଗୀତଟା ମୋର ଦାଦା ଗୁଟେ ଗାଇବେ, ସମସ୍ତେ ଟିକେ ସେ ଗୀତକେ ଶୁନିକିରି ଯିବ, ହେଁ। रुक जा, आ दिल दीवाने, पूछूं तो मैं जरा, लड़की है या जादू, खुशबू है या नशा।